ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ମୁଇଁ ତୁଲସୀ ଆଜିର ଭିଡ଼ିଓରେ ସ୍ୱାଗତ କରୁଛେଁ। ଆଉ ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓ ଇନୁ ଷ୍ଟାର୍ଟ କରିଦେମା ନ। ବାରିଆଡ଼େ ଟିକେ ଆସିଥିଲି, ଭଲ୍ ଲାଗୁଛେ। ଆମର ଗଛ କାଟିଦେଲୁଁ, ବାକି ମେଲା ଲାଗୁଛେ, ହେଲେ ପୁରା ଫ୍ରି ଲାଗିକରି ଗୁଟେ ଭଲ୍ ଲାଗୁଛେ, ବଢ଼ିଆ ଆକାରୁ ପୁରା ସେଟା ଆବରି ହେଇକରି ଥିଲା କିନି। ଆରୁ ବାକି ପବନଟା ପୁରା ଦାଏଁ ଦାଏଁ ମାରୁଛେ, ଭଲ୍ ଲାଗୁଛେ। ହେଟା ଆଜ୍ଞାକୁ କହେନି ଲେମ୍ବୁ ଯୁଡ଼େ ତୁଲି ଥ, ଫ୍ରିଜରେ ରଖିଥିମା, ପଡ଼ିଥିବା ବଏଲେ। ବେଲେ କାଣା କି ଦୁଇପହର ଟାଇମ୍‌ରେ କିଏ ଗୁଟେ ଆଇଲେ ବାରିଆଡ଼େ ଆଇବାର୍ ଲାଗି ହେତେ ହାଉଥି କଧରୁଥିବ। ଆରୁ ଆଜି ହେଇଗଲାନ, ଆଜି ରବିବାର ହେଇଗଲାନ, 5 ତାରିଖ। ଆଜି ଆମର୍ ଗାଁର ଯାତ୍ରା ଷ୍ଟାର୍ଟ ହେଇଯିବା, ଆମର୍ ଗାଁର ବେଲେ ବିଲେଇକାନିର ଯାତ୍ରା, କଲସ୍ ଯାତ୍ରାଟା ଆଜିନୁ ଷ୍ଟାର୍ଟ ହେଇଯିବା। କଲସ୍ ଯାତ୍ରା ଭଲିଆ ଲାଗୁଛେ, ମୁଇଁ ବି ପୁରା କନଫର୍ମ ନାଇଁ ଯେ, ଫିର୍ ବି କହିଦଉଛେଁ କଲସ୍ ଯାତ୍ରା ବୋଲିକରି ନ। ଅଙ୍କୁରାରୋପଣ କାଁକାଣା ମାନେ ଜାନି କରସନ୍ କେଁ ହେଟା, ଶୁଭ ସ୍ତମ୍ଭ ସ୍ଥାପନ, ଅଙ୍କୁରାରୋପଣ ଆର୍ କଲସ୍ ଯାତ୍ରା ବି ଭଲିଆ ଲାଗୁଛେ, ତଥାପି କାର୍ଡ ଦେଖିକରି କହେମି ଆର୍ ଥରେ। ଷ୍ଟାର୍ଟ ହେଇଯିବା। ଏତେ ଖରାରେ ଯିବାର୍ ଲାଗି ତ ବହୁତ ଇଚ୍ଛା ଲାଗୁଛେ, ଆଉ ଭଗବାନଙ୍କର ଆଶୀର୍ବାଦ। ଫିର୍ ବି ଏତେ ଖରାରେ ମୋର୍ ଦିହି ତ ଇଆଡ଼େ ବିଗିଡ଼ି ଯାଇଛେ, ପେଟ୍ ମୁଡ଼ା ତ ହେତ୍କି ଦିନୁ ଯେନ୍ ଷ୍ଟାର୍ଟ ହେଇଛେ ଛାଡ଼ବାର୍ ନି। ଆରୁ ଏନ୍ତେ ଯିବ ବୋଇଲେ ଫିର୍ ଯୋଉ ଖରାଥି ରହିକରି ଆର୍ କାଣା ହେବା ଯେ କିଏ ଜାନେ। ଦେଖମା, ଠିକ୍ ଅଛେ। ଏଟା ଚାଲୁନ୍, ବେଲ୍ ବୁଲା ବି ପଡ଼ିଛେ କେଁ ବୋଲୁଥିନି, ମୁଇଁ ଦେଖିଥିଲି। ଆରୁ ଆମର୍ ବେଲ୍ ତ ଜେଡ଼େ ଜେଡ଼େ ହଉଛେ ନି କହନ, ଆମର୍ ଘରେ ସଭେ ଗୁଟେ ବେଲ୍‌କେ ବି ଖାଇ ନି ପାରବାର୍। ବଢ଼ିଆ ଲାଗୁଛେ ବାରିଆଡ଼େ। ମୁଇଁ ଏଟା ଗାଧମି ବୋଲୁଥିନି ଆର୍ ଫିର୍ ଟିକେ ବାରିଆଡ଼େ ପଲେଇଛେଁ। ଗଛ୍ ଖୁଟ୍ ମାନେ ଦେଖାମି ବୋଲିକରି ଆମର୍ କାଁକଣା ମାନେ। ଖଡ଼ା ଗଛ୍ ବି ହେଇଛେ, ଖଡ଼ା। ଆମର୍ ଲେମ୍ବୁ ଏଇଟା କେଡ଼େ କେଡ଼େ ହେଇଛେ, ପାଏନ୍ ବାକି ନି ହେଇ ପାରବାର୍ ଏତ୍କି ଦୂର୍ ତକ୍। ନି ହେଲେ ଆର୍ ବଡ଼୍ ବଡ଼୍ ହେତା, ଆର୍ ବଢ଼ିଆ ହେତା। ଖାଇବାର୍ ଭନ୍ ନା ଯାହାକେ ଯେତେ ହଉଛେ, ଖାଇବାର୍ ଭନ୍ ନା ଯାହାକେ ଯେତେ। ଠିକ୍ ଅଛେ ନ, କିଣବାକେ ନି ପଡ଼ବାର୍ ଏତ୍କି। ଆଗରୁ ତ ମୁଇଁ ଆଇଲା ବେଲକେ ଆର୍ ଦୁଇଟା ତିନିଟା ଲେମ୍ବୁ ଗଛ୍ ଥିଲା, ଏଇ ଗଛ୍ ମାନେ ସାନ୍ ସାନ୍ ଥିଲା, ଆରୁ ଏବେ ବଢ଼େଇଛେ। ହେନ୍ତା ତ ମରୁଥିବା। ମୁଇଁ ଭିତରକେ ଏଇଟା ଆଜ୍ଞାଙ୍କୁ କହୁଛେଁ, ଲେମ୍ବୁ ଯୁଡ଼େ ତୁଲ ଭଲଟା, ପାଏନ୍ ପନି ଗୁଲବାର୍ ଲାଗି ବୋଲିକରି। ମୁଇଁ ଗାଧମି ବୋଲୁଥିନି, ଆଜ୍ଞା ବୋଲଛନ୍ ମୁଇଁ ଗାଧସି ବୋଲଛନ୍, ବଲାଙ୍ଗୀର ଆଡ଼େ ଟିକେ ଯିବାର ଅଛି ବୋଲଛନ୍, ବୋଲେ ଗାଧ ବୋଲଛନ୍। ଏଇଟା ମୁଇଁ ଖାଇଦେଲି ଭୁଜା ସିଙ୍ଗଡ଼ା ଟିକେ ଚିଟକି କରି, ସେ ତ ପୂଜା କରବେ ନ, ମୁଇଁ ବି କରମି ଯେ, ହେଲେ ହେଟା। ଆଉ ମିଠା ମୁଠି କାଣା କାମୁଡ଼ୁଛନ୍, ଆନସି ଖାଲି ଖାଇବ ଅଟକି ତ ବୋଲଛନ୍। ରନ୍ଧା ବଢ଼ା ଟିକେ କର୍ମା ଆରୁ। ମିଠା ଟିକେ ଖାଇବା, ଚିନି ଦେଲେ। ମୁଇଁ ବୋଲିକରି ସୁରସୋ ବେସାର ଟିକେ ଶିଲେ ବାଟି ଦଉଛେଁ, ଆରୁ ପାସରି ଦେଇଥିନି ନା, ଫିର୍ ଭିଡ଼ିଓ କରୁଛେଁ। ହେଇଗଲାନ ମୋର୍ କାଣା ଗା ମାଖନ୍ ସନ୍ତଲା। ଆରୁ ରାନ୍ଧମା ଶାଗ୍, ନଲତା ଶାଗ୍, କେଁ ଶାଗ୍। ପାତଲଘଣ୍ଟା ଲଗାମା। ଆମର୍ ବସେଇଛେଁ ନଲତା ଶାଗ୍। ଆରୁ ପାତଲଘଣ୍ଟା ଲଗେଇଛେଁ, ବଢ଼ିଆ ଲାଗ୍ସି। ସେ ଭଉଣୀ, ହ୍ୟାପି ଲାଇଫ୍‌ର ଭଉଣୀ ଯେନ୍ କହିଲେ ଦିନୁ ତ ଲଗଉଛେଁ ମୁଇଁ ପାତଲଘଣ୍ଟା, ଭଲ ଲାଗୁଛି। କମ୍ ହେଇଥିଲେ ବରି ବି ଦେଲେ ବି ଭଲ୍ ଲାଗ୍ସି। ଶାଗ୍ ତ ଜହ ଆର୍ ବରି ଦେବାକେ ନି ପଡ଼େ। ମାଖନ୍ ଚୁଟା ସନ୍ତଲା ଆରୁ ଯେ ଶାଗ। ମୋର୍ ଚାଲିଥିଲା ଧାନ୍ ପଛରା, ଏଇଟା ଧାନ୍ ପାଛ୍ରିଥିଲି ବେଲେ ଲିଆ ଭୁଜି କରବାର୍ ଲାଗି, ଲିଆ ଭରିର୍ ଲାଗି ଆଉ ଭଜା ଭରିର୍ ଲାଗି। ଏଇଟା କେତେ ଯାବତୀୟ ଜିନିଷ୍ ବାହାରିଲା ଆମର୍ ଧାନ୍ ପୁରା। ଏଇଟା ଭୁଜି କର୍ମା ମିଲ୍‌କେ ଲିଆ। କେତେ ଗୁଡ଼ା ହେଲା ଯେ ମାପି ଦଉଁ ଟିକେ, ଆର୍ ନି ହେଲେ କମ୍ ହେଇଛେ ବେଲେ ଫିର୍ ଆନ୍ମି ଆର୍ ଦୁରା ପାଛ୍ରିମି। ଲିଆ ଭଜା ଧାନ୍ ପଛରା ମୋର୍ ସରିଗଲା, ପାଛ୍ରିବାରଟା ସରଲା। ତାପରେ ଏଇଟା କେନ୍ତା କର୍ମା ଯେ ଦେଖୁନ୍, ଜଣେ ବତେଇଛନ୍। ଲିଆ ତ ଫୁଟୁଛେ, ଆର୍ ଟିକେ ଭଲ୍ ଫୁଟବାର୍ ଲାଗି ଏତ୍କି ଧାନ୍‌ରେ ଗଡ଼େ ପାଏନ୍‌ରେ କଲସ୍ କରି ଗଡ଼େ ପାଏନ୍ ଏନେ ସାନି ଦେମା। ଆଉ ଏଇଟା ଥିବା ଏନ୍ତା ସାନି ଦେଇକରି ବେଲେ ପୁରା ସବୁଟା ସବୁ ଧାନ୍ ଉଦା ଏନ୍ତା ହେଇକରି ଢାପି ଦେଇକରି ରଖିଦେଇଥିମା ବେଲେ ଆଜ୍ଞା ବେଲି ବୁଡ଼ାକେ ଦେମା। ସେ ମେଲ୍ ଜଣେ ବି ଭଜେଇ ଆନବେ ବେଲେ ଆର୍ ଟିକେ ପରେ ବଢ଼ିଆ ଫୁଟବା। ହେନ୍ତା ବୋଇଲେ ଜଣେ ମତେ, ବେଲେ ଏନ୍ତା କରିଦଉଛେଁ ଟିକେ। ହାତେ ପାଏନ୍ ନି ଲାଗ୍ବା, ବାକି ସେ ପାଏନ୍ ଅଂଶଟା ଶୁଖିଯିବା, ସେନ୍ତା ବତର୍ ହେବା। ସବୁଆଡ଼େ ମୁଇଁ ପୁରା ସମାନ କରି ମିଶେଇ ଦେନି, ହାତେ ପାଏନ୍ ବି ନି ଲାଗ୍ବାର୍ ନ। ଢାପି ଢୁପା ଦେଇକି ରଖି ଦେଇଥିମା, ବେଗକେ ଏନ୍ତା କରି ଡାବି ଦେମା ଏନ୍ତା କରି। ଗାଧୁଆ ପାଧୁଆ କର୍ମା ନ, 9 ବାଜିଗଲାନ, ରନ୍ଧା ବଢ଼ା ସରୁ ସରୁ କି 9। ଆଇଲାନ ମେ। ର, ଇନେ ପଇସା ରଖିଥିନି ରେ, ଇନେ ରଖିଥିନି କାଲି। ଇନେ ପଇସା ରଖିଥିନି କାଲି, ସେ ଶମ୍ଭୁ ମାମୁ ମାନେ ଯେନ୍ ଖାଇଲ ତମେ ସବେ ଆରୁ। ମତେ ବି ଚୋକୋ ଗୁଟେ। ଦେଖ, ହେଟା। କାଲିର୍ ମୁଇଁ ହେନ୍ତାର ଦୁଇଟା ଫ୍ରିଜ୍ ନେ ରଖିଥିନି, ତରଲି ଗଲା, ଲୁଭେ ନା ଗାମା। ଆର୍ ମତେ ଏନ୍ ଦେଇଛେ ଏନ୍ତାଟା। ଦେଖ, ତୋରଟା ଟିକେ ଖାଇଦେ। ଏଇଟା 10। ମତେ ଟିକେ ଖୁଆଇ ଦେ। ମତେ ଟିକେ ନା। ତାର୍ ଭୁଜି ବି, ମତେ ଟିକେ ଖୁଆ, ମତେ ଟିକେ ଖୁଆ ବୋଲଛି। ଅରେଞ୍ଜର ସେ। ମିଲ୍କର ଆନିଛେଁ ଗୋ ମୁଇଁ। ସେ ଫ୍ଲେଭରର। ଭଲ ଲାଗୁଛି। ଗାଧୁଆ ପାଧୁଆ ସବୁ ସରଲା, ଆର୍ ହେଟା ତ ନିନି ଆଇସ୍କ୍ରିମ୍ ଆନିଗଲା, ଖାଏଲୁ ଦୁଇ ମାଝି, ଦୁଇ ମାଝି ପାରିକି ଗାଧଲୁ ବି ଆଜି। ଆରୁ ହେଟା ଚିଙ୍ଗରି ଦୁଇ ପଟ ରଖିଥିଲି, ଆଜ୍ଞା ଆନିଥିଲେ ହେଦିନ ବଜାରରୁ ଯେ। ଆରୁ ଦିନ ବାର ସେନ୍ତା ପଡ଼ିତେ ଯାଉଛେ। ବୁଧବାର ହେଲା, ବୁଧବାର ରାତି ତ ମଟନ୍ ରାନ୍ଧଲି, ଗୁରୁବାର ହେଲା, ତାପରେ ନି ଖାଏ ମୁଇଁ ବି। ଆର୍ ଶୁକ୍ରବାର ହେଲା, ଶୁକ୍ରବାର ଦିନ ବି ନି ଖାଉଁ। ଶନିବାର କାଲି ଚିକେନ୍ ହେଇଥିଲା, ଆଜି ରବିବାର ଦିନ ରାନ୍ଧମି କାଁ ବୋଲଛେଁ, ବେଲେ ଚାଟି ଏନ୍ତା ହେଇଯାଇଛନ୍ ଯେ ନି କହନ। ନେଲି ଆର୍ ଖରାରେ ପକେଇ ଦେଇଛେଁ, ଟିକେ ଫୁଟଫୁଡ଼ା ମାର୍ ଖାଏମା ଆଜି। ଆମର୍ ଗାଁର ଯାତ୍ରା ଫିର୍ ଷ୍ଟାର୍ଟ ହେଇଗଲାନ, ବିଲେଇକାନିର ଯାତ୍ରା ଆଜିନୁ। ହେଟା ଫିର୍ ଦେଖମି ଆର୍ କହେମି ବୋଇଲି, ଫିର୍ ସେଟା କାଣା ଆଜି ଯେ କିଏ ଜାନେ। ଆର୍ ଦେଖିକରି କହେମି, ବାକି ଆସବେ ସମସ୍ତେ ଦେଖି। ଆରୁ 5ରୁ 11 ତକ୍ ହେବା, ମୀନା ବଜାର ଆସିଛେ, ପ୍ରହରୀ ହେବା, ପାରାୟଣ ହେବା, କାର୍ଡ଼ର ପୁରା ଡିଟେଲ୍ସ ପଢ଼ିଦେମି ଟିକେ ଯୋଉ। ଆରୁ ଖାଇ ଖୁଆ ସାରସୁଁ ଆରୁ ଆପଣମାନଙ୍କର ସାଙ୍ଗେ କାର୍ଡ଼ଟା ବି ପୁରା ଫୁଲ୍ ଭାବେ ସେୟାର କରିଦେମି। ଆରୁ ଆଜ୍ଞା ହେଟା ଫୋନ୍ କରିଥିଲେ, କାଣା ଗୁଟେ ଗିଫ୍ଟ ଗୁଟେ ତମକୁ ନେଇ ଦଉଛେଁ ବୋଲିଥିଲେ। କାଣା ଗିଫ୍ଟ ଆନବେ ଯେ କିଏ ଜାନେ ବା ବହୁତ। ଆଉ ମୁଇଁ ଆମର୍ ଗାଁର ଯେନ୍ ଯାତ୍ରା କଥା କହୁଥିଲି, ହେଟା ଟିକେ ସେୟାର କରମି କାର୍ଡ଼ ଦେଖି ଦେଖି। ଆଉ ଆକ୍ଚୁଆଲି ଠିକ୍ କଥା, 5 ମାର୍ଚ୍ଚ 2024 ରବିବାର ସକାଳ 9 ଘଣ୍ଟା 30 ମିନିଟ୍ରେ ଅଛେ ଭୂମି ପୂଜା ଆରୁ ଶୁଭ ସ୍ତମ୍ଭ ସ୍ଥାପନ ଆର୍ ଅଙ୍କୁରାରୋପଣ। ମୁଇଁ ଭାବୁଥିନି କଲସ୍ ଯାତ୍ରା ବୋଲିକରି ଆଜି, ନାଇଁ ସେ ଆଜି କଲସ୍ ଯାତ୍ରା। ସେନୁ ପଲେଇଗଲା 6 ତାରିଖ ଗଲା, 7 ତାରିଖ ମଙ୍ଗଳବାର, 7/5/2024 ମଙ୍ଗଳବାର, ଦିବା 11 ଘଣ୍ଟା 40 ମିନିଟ୍ ମଧ୍ୟେ କଲସ୍ ଯାତ୍ରା, ଯଜ୍ଞାଧିବାସ, ସନ୍ଧ୍ୟା ଘ 7:10 ମି ପ୍ରହରୀ ଅଧିବାସ। ସେଟା ପ୍ରହରୀର ଅଧିବାସ ହେବା ମଙ୍ଗଳବାର ଦିନ ବଏଲେ। ଆରୁ ତାପରେ ପଲେଇ ଆସଲା ବୁଧବାର ଦିନ, 8/5/2024 ବୁଧବାର, 9 ଘଣ୍ଟାନୁ ନାମାରମ୍ଭ, ପ୍ରହରୀ ଷ୍ଟାର୍ଟ ହେଇଯିବା। ଆଉ ରତ୍ନମୋଦ ହେବା, ମନ୍ଦିରର ଯେନ୍ ରତ୍ନମୋଦଟା ହେସି, ଯେନ୍ ମୁଣ୍ଡିଟା ମରା ହେସି, ସେ ସ୍ତମ୍ଭଟା ଜାଣା ବି ହଉ, ପିତଲ ହଉ, ରୂପା ହଉ, ଷ୍ଟିଲ୍ ହଉ, ଜାଣା କରସନ୍, ବାକି ପଞ୍ଚଧାତୁରେ କରସନ୍ ଭଲିଆ ଲାଗୁଛେ ମତେ। ଆଉ ହେ ଟାଇମ୍ରେ ଯିବାର୍ ଲାଗି, ଉପସ୍ଥିତ ରହେବାର୍ ଲାଗି, ଭଗବାନଙ୍କର ଆଶୀର୍ବାଦ ନେବାର୍ ଲାଗି ଯଦି ବି ଭଗବାନ ଚାହିଁବେ ନେବେ ବେଲେ ଯିମା। ଆଉ ଖରାଟା ଏନ୍ତା ହେଇଯାଉଛେ ଯେ ଯିବାର୍ ଲାଗି ମନ୍ ଡାକୁଥିଲେ ବି ଯାଇ ନି ହେବାର୍। ହେନ୍ତା ତ ମୋର୍ ସାଧା ବି ଦେହ ବିଗିଡ଼ି ଯାଇଛେ। ତାପରେ 9/5/2024 ଗୁରୁବାରରେ ଅଛେ, ଭଗବାନଙ୍କର କ୍ଷୀରାଭିଷେକ ହେବା, ଦ୍ୱାଦଶ କଲଶ ସ୍ନାନ ହେବା। ତାପରେ 10/5/2024 ଶୁକ୍ରବାରରେ 108 କଲଶ ସ୍ନାନ, 108 କଲଶ ସ୍ନାନ କରାବେ। ବେଲେ ଏଇଟା ଦେଖୁନ୍, ଆପଣମାନେ ଦ୍ୱନ୍ଦ୍ୱରେ ବି ରହେବେ। 9/5/2024 ଗୁରୁବାର ଦିନ ଅଛେ କ୍ଷୀରାଭିଷେକ, ଦ୍ୱାଦଶ କଲଶ ସ୍ନାନ। କ୍ଷୀରରେ ଅଭିଷେକ କରବେ ଭଗବାନଙ୍କୁ ଆର୍ ଦ୍ୱାଦଶ କଲଶ ସ୍ନାନ କରାବେ। ତାପରେ 10/5/2024ରେ ଶୁକ୍ରବାର ଦିନ, ଗୁରୁବାର ପରେ ଶୁକ୍ରବାର, ସେଦିନ ଫିର୍ 108 କଲଶ ସ୍ନାନ, ବିଶ୍ୱକର୍ମା ପୂଜା, ପାର୍ଶ୍ୱ ଦେବତା ପୂଜା, ଯେନ୍ ପାଖର ଆଖର ଦେବତା ମାନେ ନି ଥିସନ୍ କେଁ, ସେମାନଙ୍କର ପୂଜା, ସିଂହାସନ ପ୍ରତିଷ୍ଠା, ଧ୍ୱଜାରୋହଣ, କୁମ୍ଭ ଓ ତ୍ରିଶୂଳ ସ୍ଥାପନ। ଧ୍ୱଜାରୋହଣ ଯେନ୍ ପତାକା ନି କେଁ, କୁମ୍ଭରେ ଯେନ୍ ପତାକା ଦେସନ୍, ତାପରେ କୁମ୍ଭ ଆଉ ତ୍ରିଶୂଳ ସ୍ଥାପନ। ତାପରେ 11/5/2024 ଶନିବାର ନାମାଯଜ୍ଞ ସମାପନ, ପୂର୍ଣ୍ଣାହୁତି, ନଗର କୀର୍ତ୍ତନ, ପ୍ରସାଦ ସେବନ। ଦେଖି ଆସବେ, ନି କହିଲେ ଆମକୁ ବୋଲି ନି ଭାବବେ। ମୋର୍ ୟୁଟ୍ୟୁବ୍ ଫ୍ୟାମିଲିର ସମସ୍ତଙ୍କୁ, ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଛନ୍, ଦେଖି ଆସବେ ଆମର୍ ବିଲେଇକାନି, ଆମର୍ ଗାଁ ବିଲେଇକାନି ମନ୍ଦିର ପ୍ରତିଷ୍ଠା ହଉଛେ। ଆରୁ ଆପଣମାନଙ୍କୁ ରିକ୍ୱେଷ୍ଟ ରହେଲା, ନି କହେଲେ ନି ବୋଲବେ, ପଛେ କହେସନ୍। କେତେ ଜଣ ଅଛନ୍ ଭିଡ଼ିଓ ଦେଖସନ୍ କିନି ଯେ କହି ନି ପାରେ, ତମେ ତ କହେଲନି ଆମକୁ, ଯେଇଥିତୁ କିନି ଦେଖସି ବି ବୋଲସନ୍। ଆସବ ସମସ୍ତେ। ତାପରେ ଏଇଥିର୍ ବିଶେଷ ଆକର୍ଷଣ ହଉଛେ ରଙ୍ଗିଲା ମହାରାଜ ଯେନ୍ ଅନିଲ କୁମାର ନାୟକ। ଇଟା ଆଉ ଗୁଟେ ଫିର୍ ପ୍ରୋଗ୍ରାମ ଅଛେ, ମୁଇଁ ପଢ଼ମି। ଇଟା ତ କାର୍ଡ ହିସାବେ ଆମକୁ ଯେନ୍ ଦେଇଛନ୍ ଟା। ପ୍ରୋଗ୍ରାମଟା ଦେଖୁନ୍, ମୀନା ବଜାର ଫିର୍ ଆସିଛେ, ତାପରେ ପାରାୟଣ ଫିର୍ ହେବା, କ୍ୟାଣ୍ଡିଡେଟ୍ କ୍ୟାଣ୍ଡିଡେଟ୍ ଗୁଟେ, ସେଟା ଗୁଟେ ଫିର୍ ଅଛେ କାର୍ଡରେ। ଆଉ ସେଟା ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ସେ କାର୍ଡଟା ଖୁଜି ଖୁଜା କରି। ଇଟା ଯେତ୍କି ଥିଲା, ହେତ୍କି ମୁଇଁ ସେୟାର କରିଛେଁ। ଓ, ମନମା କାଣା ହେଲା ଯେ? ମା ଗୋ, ମା ଗୋ, ମା ଗୋ, କହ। 10 ତାରିଖ କାନ ଫୁଡ଼ି ହେବି। କାଣା କାଣା କରି ହେବା? କାନ ଫୁଡ଼ି ହେବି। 10 ତାରିଖ କାନ ଫୁଡ଼େଇ ହେବା। 10 ତାରିଖ କାନ ଫୁଡ଼େଇ ହେବା। 10 ତାରିଖ କାନ ଫୁଡ଼େଇ ହେବା, ଅକ୍ଷୟ ତୃତୀୟା ପଡୁଛେ। ସେ ଦେଖି ସାରିଲାନ କ୍ୟାଲେଣ୍ଡର କେଭେ ଅକ୍ଷୟ ତୃତୀୟା ଆର୍ କାଣା ଯେ, ସେ ଏଠାନୁ ତାହାକେ ଲାଗିଛେ 10 ତାରିଖ ସେ କାନ ଫୁଡ଼େଇ ହେବା। ଆର୍ କାନେ ହଲ୍ଲାଟା ମାନେ ପିନ୍ଧବା, ଆର୍ ତାର୍ ମାର୍ ଏନ୍ତା କାନ ଛିଡ଼ବା। ନାଇଁ, ହେନ୍ତା ନାଇଁ ପିନ୍ଧେ। ଠିକ୍ ଅଛେ, ଫୁଡ଼େଇ ହେବା, ଇଚ୍ଛା କରୁଛି। ଅକ୍ଷୟ ତୃତୀୟା ଦିନେ ପଡୁଛେ କି ନି, ହେଟା ସେ ଦେଖି ସାରିଲାନ 10 ତାରିଖ କାନ ଫୁଡ଼େଇ ହେମି ବୋଲିକିରି। ଯିମା କେନିକେ ଗୁଟେ। ବଲାଙ୍ଗୀର। ଡାକିଦେମା ସେ ଫେରିବାଲା ଗୁଟେକେ ତ। ନାଇଁ, ବଲାଙ୍ଗୀର ଯିମି। ନାଇଁ ଗୋ ମା, ହେନ୍ତା ଠିକ୍ ଅଛେ, ହଁ, ଠିକ୍ ଅଛେ, ଠିକ୍ ଅଛେ। ଲେଖାଲୁଖି ଟିକେ ଇଟା କରୁଁ, ଟିକେ ଫିର୍ ଯିବାର ଅଛେ 3 ବଜେ ମିଟିଂ କରି। 3 ବଜେ ବେଲେ ଏତେ ଖରା ତରାରେ ତ ମୋର୍ ଫିର୍ କାମ୍ ନା, ଫିର୍ ସେ ଗ୍ରୁପ୍ 3 ଦିନ ହେଲାନ ମତେ ଡାକୁଛନ୍, ମୁଇଁ ଯାଇ ନି ପାରବାର୍। ମୋର୍ ଦିହି ଭଲ୍ ନି ଥାଇ କିନି ହେଥିର୍ ଲାଗି। ଆଉ 3 ବଜେ ନି ଗଲେ ସନ୍ଧ୍ୟାରେ ଯିବ ବେଲେ କେତେଟା ମେମ୍ବର ଫିର୍ ଭଲ୍ କରି ଦସ୍ତଖତ ମାନେ ଦେଖା ନି ପନ୍, ଦସ୍ତଖତ ଦେଲା ବେଲେ ଅସୁବିଧା। ସେଥିର୍ ଲାଗି 3 ବଜେ ଟିକେ ଖରା ତରା ସହି କରି ପଛେ ଯିମା। କାଁ କର୍ମା? ଧର, ତମର ଲାଗି ଗିଫ୍ଟ ଅଛି। କାଣା ଦେଖ, ମୁଇଁ ତ କହିଥିଲି ନା ବି କାଣା ଯେ ଗିଫ୍ଟ ଆଣିଦେବେ ପରେ ବୋଲିକିରି। ବାଃ, ସୁଇଶ୍ରୀ ଜୁଏଲର୍ସ ନୁ କାଣା ରେ, ସୁନା କେଁ ରେ? ଆ ଖୁଲିଆ, ଖୁଲିଆ ଟିକେ ଦେଖିବା କଣ ଅଛି। ଜଲ୍ଦି ଜଲ୍ଦି ଖୁଲ, ଖୁଲ, ଖୁଲ। ଛୋଟ ଲକ୍ଷ୍ମୀ ଖୋଲୁଛନ୍ତି, ସୁଶ୍ରୀ ଜୁଏଲର୍ସ ରୁ କାଣା ଆସିଛି। କାଣା ରେ? ଓହ, ମାଇ ଫେଭରାଇଟ୍, ମତି କି ମାଲି, ମୁକ୍ତା ମାଲି। ଗୋଲ୍ଡ ଯେନ୍ ମହଙ୍ଗା ଯେ ଗୋଲ୍ଡର କାଣା କିଣବ? ଇନ୍ତାଟା ମୁଇଁ ପିନ୍ଧୁଥିଲି ବନେଇ କରି କରି, ଗୁଟେ ଛିଡ଼ି ଯାଇଥିଲା ଆଜ୍ଞା, ହେଟା ଦେଖିଥିବେ କାଁ ହେଲେ। କିଏ କିଏ କିଣିଥିବେ ବୋଲେ ଗୁଟେ ନେଇ ଦେଇଥିସି ବୋଲଛନ୍, ଆର୍ ମସ୍ତ ଲାଗୁଛେ। ଆର୍ ମତେ ଏନ୍ତା ମତି ଫତିରଟା ମାନେ ବେଶୀ ପସନ୍ଦ ଲାଗ୍ସି ଯେ। ଗୁଟେ ଚକୋଲେଟ୍ ଆର୍ ଗୁଟେ ବିନା ଚକୋଲେଟ୍ର। ପିନ୍ଧି ଦଉଁ। ପିନ୍ଧୁ ମା, ପିନ୍ଧୁ। ପିନ୍ଧମି? ହଁ, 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 ହଁ। ଏଟା ଯା, ଏଟା ମାଙ୍କୁ ଟିକେ ପିନ୍ଧେଇ ଦେଇଥିବୁ, ଆମର ବୈଭବ ଲକ୍ଷ୍ମୀ ମାଙ୍କୁ ଟିକେ ପିନ୍ଧେଇ ଦେଇଥିବୁ, ସେ ମୂର୍ତ୍ତି ନେ ଆର୍ ଆସିବୁ ଯା। ସେ ଛୋଟଟା। ଏଇଟା। ଭିଡ଼ିଓ କରବୁ କେନେ? ଯାଉଛେ ମାଙ୍କୁ ଟିକେ ପିନ୍ଧେଇ ଦେଇଥିବା। ଆରୁ ଜୁହାର ନି କର ନା। ଗୋଟାଏ ଦେଖ, ରେଡ଼ି ମୋର୍ ଯେନ୍ ବତରେ ଫାଟୁଛେ ଯେ, ମଗେଇ ଦେଖ୍ସି ତରି ବଏଲି ଟିକେ। ଛାଡ଼ବା ବଏଲେ ମୁଇଁ କହେମି ଆପଣମାନଙ୍କୁ, ଭିଡ଼ିଓ ସେୟାର କରମି। ଇଟା ଏନ୍ତାରେ ଗୁଟେ ଇଟା ଆସିଛେ, ଲଗେଇ ଦେଖମା, ଦିନାଦୁ ଲଗେଇ ଦେଖୁଁ କେନ୍ତା କାମ ଦଉଛେ, ମୁଇଁ ଆପଣମାନଙ୍କୁ ଫିର୍ କହେମି ଯେ। କେନ୍ତା ଲଗାସନ୍? ଦାଦା ଶୁଇଲା ବେଲେ ଲଗଉଥିବେ ରାତି। ନି ପଚରୁନ କେନ୍ତା ଲଗାସନ୍ ଯେ। ଆଜ୍ଞା ଫିର୍ ଇଟା ଭାତ ଖାଇ ବସିଛନ୍, ପଖାଲ ଭାତ, ଶାଗ, ମାଖନ୍ ସନ୍ତୁଲା, ଦହି। ଗୋଡ଼ର ଆକାର। ପହେଲା ଇଟା ଆଇନଛେ ଆର୍ ଶୁଇଛେ ଗଦି ଗୁଦା ବେଟି, ନିନି ଆର୍ ଢାପି ହେଇଛେ ଆର୍ ଖସର ମସର ହଉଛେ ନ, ଶୁଇବାର ନି କିଛି ନି। ମୋର୍ ଲେଖା ଲୁଖି ସରଲା, ମିଟିଂ ଟିକେ କରି ଯିମା। କେତେ ବଜିଛେ ଗା? 2:30 ବଜିଛେ, ଅଧା ଘଣ୍ଟା ଯାଉ। ମିଟିଂ କରି ନି ଗଲେ ଫିର୍ ନି ଚଲେ ଇହାଛିନ୍, ଫିର୍ ବେଲୁ ଫିର୍ ୟୁନିଫର୍ମ ଶାଢ଼ୀ ମାନେ କିଣି ଆନଲେନ ଗ୍ରୁପ୍ ମାନେ ବଲାଙ୍ଗୀର ଯାଇକରି, ଫିର୍ ସେମାନେ ଫିର୍ ୟୁନିଫର୍ମ ପିନ୍ଧିକରି ମିଟିଂ କର୍ମା ଆସ ବୋଲବେ, ଫଟୋ କରବ ଆମକୁ ବୋଲବେ ବେଲେ ଫିର୍ ଯିବ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ତ ଦେଖମା ଚାଲୁନ୍। ପତଲି ଖୋଲ ଭିତରେ ଭରି ହେଇଛେ, ଉଡ଼ିଛେ ଉତ୍ପାତ। ଆଜ୍ଞା, ଇଟା ପଇଡ଼ ଦୁଇଟା ଆନିଥିଲେ, ଗୁଟେ ସୁଖା ଠକ୍ ଆର୍ ଗୁଟେ ଥି ପାଏନ୍ ଅଛି ଇଟା। ନିଜେ ବି ହଲେଇ କରି ରାନ୍ଧବାର୍ ଅଛି କି ନି ଟିକେ କହ ତ, ସେ ଯେନ୍ତାଟା ଦଉ କି ନି ଦଉ। ହେନ୍ତା କଥା ମରିଯିବ। ହେନ୍ତା କେନି ଦିଅ ହୋ, ଭରି ଦୁଇଟା ବୋଲିଥିବେ କି ନି, ପଇସା ଦେଲା ବେଲେ ଦେଇ ଦେଇଛନ୍ ବୋଲି। ସେ ତ ଇଟା ନ ସୁବିଧା ରେ ବୁଆ ବୋଲଛେ। ସୁଖା ପଚା ନୁ ଦେଶୀ ନ ଭରି ବୋଲଛେ। ବିକୁ ବାଲେ ତ କେନ୍ତା କରି ତାକର୍ ବିକ୍ରି ହେବା ଖରାପ୍ ଭଲ୍ଟା ଯେ ସେ ହିସାବେ ରହେବେ। ଆର୍ ଟାଇମ୍ ପୁରା ହେଇଗଲାନ 5:30, ପୁରା ହାଉ କରୁଛେ ବାହାରେ। ପେଟ୍ ଗରମ୍ ର ଲାଗି ଏଟା ପଇଡ଼ ଟିକେ ଟିକେ ପିଇବାକେ ପଡୁଛେ। ନିନି, ପିଇବୁ କେଁ ରେ ପଇଡ଼? ବାହାରିଲା କେନ୍ ଯେ? କମ୍ପ୍ରୋମାଇଜ୍ କରିଦେମା ସେଟା ବୋଲଛେ। ନାଲି, ଆଜିର ଏଟା ବଢ଼ିଆ ହେଇଛେ, ନିନି ଉଠଲେ ଖାଏବା। ରନ୍ଧା ବଢ଼ା ସରଲା ଇହାଛିଁ। ଆରୁ ଯିମା ମିଟିଂ କରି, ନିନି ବି ଯିମି ବୋଲଛେ। ପିନ୍ଧ, ପିନ୍ଧ, ଯେନ୍ଟା ପିନ୍ଧବାର ଅଛି ପିନ୍ଧ ଜଲଦି, ନିନି ଫିର୍ ଯିମି ବୋଲଛେ ମୋର୍ ସାଙ୍ଗେ। ଉଠିଛେ ଏଇଟା ଅନିତା ଦିଦି ଘର୍ ଠାନେ ଯେ କାଏଁ ଫୁଲ୍ ଗୋ ବୋଇଲା କେ ପତା ନାହିଁ ବୋଲଛନ୍, କାଏଁ ଫୁଲ୍ ଯେ କେନ୍ତା ମସ୍ତ ହେଇଛେ ପୁରା। କେତେ ଫୁଟିଛେ ବି। ଗାଡ଼ି ମାନେ ଆଉଛେ ଯେ ଲାଇଟ୍ ଫକ୍ସ ଟିକେ ପଡୁ ବୋଲଛେ, ସବକେ ଟିକେ ଦିଶୁ। ଚାଲିଲୁ ଆମେ ଇଟା ଘରକୁ, ଆମର ଆସିଗଲୁ ମିଟିଂ ଘରୁ। ଇଟା ମିଟିଂରୁ ଆସ୍ଲା ଆରୁ କାଣା ରନ୍ଧା ହେଇଛେ ବଏଲା, ଦାଏଲ୍ ଆର୍ ଅଣ୍ଡା ଭୁଜିଆ ବଏଲା କି ଘେକି ଇଟା ଭାତ୍ ଖାଏମି ବଏଲା। ଆରୁ ସେ ଖାଉଛେ, ଛୁଆ ଲୋକ୍ ନି ଜାନ କେଁ କେନ୍ତା ଯେ। ଇଟା ଦୁଇ ମା ଝିର୍ ମେହେନ୍ଦି କଟାକୁଟି, କେନ୍ତା କାଟିଛେ ରେ ଦେଖ, ଏନ୍ତା ତ ଜାନବା ବୋ। ଏ ନିନି କାଟି ଦେଇଛେ ତାର୍ ଝିଅକେ ମେହେନ୍ଦି। ଦେଖ, ଭଲ ହେଇଛେ ନ? ଆସ୍ତେ ଆସ୍ତେ କାଟି କାଟି କରି ଅଭ୍ୟାସ ହେବା ଆରୁ। ହଁ। ନାଇଁ, ନାଇଁ। ଇ ଜାଗା ଟିକେ ନି ପୁଛବାର୍, ଖାଇଲା ଜାଗା ଟିକେ ପୁଛି ଦଉଁ, ଫିର୍ ଲେଖିବା ରେଜୁଲେସନ୍ ଗୁଟେ ଦୁଇଟା। ସରଲା ଲେଖା ପଢ଼ା, ଫିର୍ ଷ୍ଟାର୍ଟ ହେବା ଇହାଛିନ୍। ଟାଇମ୍ ହେଇଗଲାନ 10 ବାଜିକରି 21 ମିନିଟ୍। ଟାଇମ୍ ହଉଛେ ନ ହେନ୍ତା, ଖାଇବ ପିଇବ, ଖୁରିଗିନା ମାଜବ, ଘର ଦୁଆର ପୁଛବ, ସବୁ ମୁହଁ କାନ ଗୋଡ଼ ହାତ ଧୁଇବ ବେଲକେ। ହେଟା ଫିର୍ ଲେଖା ପଢ଼ା ଟିକେ କର୍ମା, ହିସାବ କିତାବ ଟିକେ ହେନ୍ତା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗିଥିଲେ ଲାଇକ୍ଟେ କରବେ, କମେଣ୍ଟଟେ କରବେ। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆର୍ କାଣା କହେମି, ସପୋର୍ଟ ଟିକେ ଟିକେ କରବେ। ଆର୍ ମୋର୍ ଚ୍ୟାନେଲ୍ରେ ଯେତେ ବି ଜୁଡ଼ିଛନ୍ ମୋର୍ ନୂଆ ଜୁନା ପୁରୁଣା ସବସ୍କ୍ରାଇବର୍, ସେମାନଙ୍କୁ ବହୁତ ସାରା ଧନ୍ୟବାଦ। ଆର୍ ଇ ମୋର୍ ଶାଢ଼ୀଟାକେ କହୁଛେଁ, କେତେ ଲୋକକେ ପସନ୍ଦ ଆସୁଛେ ନି କହନ। ଯିଏ ହେଲେ ବୋଲୁଛନ୍, କେନୁ ଆନିଛ ଇ ଶାଢ଼ୀ, ବଢ଼ିଆ ଦିଶୁଛେ। ଆର୍ ୟୁନିଫର୍ମ ମାନେ ଯେନ୍ କରୁଛନ୍, ଆମର୍ ଗ୍ରୁପ୍ ବାଲେ ତ ପହେଲା ଖୁଜଲେ, ନି ପାଇଲେ। ତାପରେ ଆଉ ଗୁଟେ ଗ୍ରୁପ୍, ସେଦିନ ମିଟିଂ କରି ଯାଇଥିଲି, ସେନେ ବି ସେ ଜଣେ ପଚରାଲେ। ଆଜି ଫିର୍ ଫୋନ୍ କରିଥିଲେ ସେନୁ ଶାଢ଼ୀ କିନିଗଲା ଠାନୁ, ନି ପାଇଲେ। ଆଉ ଜଣେ ଲେଡ଼ିଜ୍ଟେ ଫିର୍ ଆଜି ଭେଟଲେ, କେତେ ଟଙ୍କା ଦେଇଥିଲ, କାଣା ଗୋ, କେନୁ ଆନିଥିଲ କହ, ମୁଇଁ ବି ଆନ୍ମି, ବଢ଼ିଆ ଦିଶୁଛେ ବୋଇଲେ। ଏନ୍ତା ହି ସତେ ବଢ଼ିଆ ଦିଶୁଛେ କି ମିଛେ, ଆପଣମାନେ ବି କହେବେ ଟିକେ କମେଣ୍ଟରେ। ଦେଖସନ୍ ବେଲେ ପୁରା ବଢ଼ିଆ ଦିଶୁଛେ ତ ବୋଲୁଛନ୍। ଆର୍ ସେଟା ତ ଗଲା, ଫିର୍ ଆଉ ଯେନ୍ ସେ ପଡ଼ାକେ ଫିର୍ ମିଟିଂ କରି ଗନି, ବାଟେ ତ ଗଲା ବେଲେ ଗୁଟେ ଲେଡ଼ିଜ୍ଟେ ପଚରାଲେ। ଫିର୍ ଗଲି ସେନେ ମିଟିଂ କରୁଥାଏଁ, ଫିର୍ ୟୁନିଫର୍ମର କଥା ପଡ଼ଲା, ତମର ଏନ୍ତା ଶାଢ଼ୀ ଆନଲେ ହେତା ଗୋ, ବଢ଼ିଆ ଦିଶୁଛେ ବୋଲୁଛନ୍। ସେଦିନ ଯେନ୍ ପହେଲା ହିଁ ଆମର୍ ଗ୍ରୁପ୍ ବାଲେ କିନିଗଲେ ଶାଢ଼ୀ, ସେନେ କହେଲେ କି ସେ, ତମର ଏନ୍ତା ଶାଢ଼ୀ, ତମର ସେ ଶାଢ଼ୀର ଫଟୋ ପଠେଇ ତ ବଏଲାକେ ସେ ମାଲିକ୍ ବୋଇଲେ କିନି ଯେ ସେନ୍ତା ଶାଢ଼ୀ ମିଲବା ଯେ ପିସେ କି ଦୁଇ ପିସ୍ ମିଲବା, ଥୋଡ଼ି ନା ସେମାନେ ୟୁନିଫର୍ମର ଲାଗି ଆନିଥିବେ 10 ପିସ୍ କି 12 ପିସ୍ କେ। ହଁ, ମୋର୍ ଇ ଶାଢ଼ୀ କେତେ ଭଲ୍ ଲାଗୁଛେ ଯେ ବା, କିଏ ଜାନେ। ଏକ୍ୱାଗାର୍ଡର ପାଏନ୍ କେତେ ବାଲ୍ଟିନ୍ ହେଇଛେ, ତିନ୍ ବାଲ୍ଟିନ୍ ପାଏନ୍ ପୁରା ହେଟା। ଆରୁ ମଠିଆରେ ଭରସି କି ରାତିରେ ଭରସି, ରାତିରେ ଭରମି, ଯାହା ଉନା ହେଇଥିବା ରାତିରେ ଭରିଦେମି। ଆଉ ତାପରେ ଏକ୍ୱାଗାର୍ଡ ଚଲାମି ବୋଇଲେ ହେଟା ହେତେ ପାଏନ୍, ତିନ୍ ବାଲ୍ଟିନ୍ ପାଏନ୍ ୱେଷ୍ଟେଜ୍ ହେଟା। ସକାଲୁ ଆଜ୍ଞା ହେଟା ଇଟା କାଣା ଗଛ୍ ମାନକୁ ଦେଇଦେସନ୍ ପାଏନ୍, କାଁ କରି ଇଟା ୱେଷ୍ଟ ହେବା। ଆର୍ ମୁଇଁ ବି ଥିଲେ ବାଥରୁମ୍ରେ ୟୁଜ୍ କରସୁଁ ବି ଆମେ। କେତେ ପାଏନ୍ ଖାଲି ୱେଷ୍ଟେଜ୍ ହଉଛେ ଦେଖୁନ୍ ପୁରା। ଆଜି ତ ଆମର୍ ଗାଁର ଯାତ୍ରାଟା ଷ୍ଟାର୍ଟ ହେଇଗଲା। ଯାତ୍ରା ଅବଶ୍ୟ ଷ୍ଟାର୍ଟ ନି ହେବାର୍ ତେନ୍, ପୂଜା ପାଠ ଷ୍ଟାର୍ଟ ହେଇଗଲାନ। ଅଙ୍କୁରାରୋପଣ, ଶୁଭ ସ୍ତମ୍ଭ ସ୍ଥାପନ। କାଲି ଦିନଟେ ରେଷ୍ଟ ଅଛେ, ପରଦିନୁ ଫିର୍ ଷ୍ଟାର୍ଟ। ପରଦିନୁ ତ ଲୋକମାନଙ୍କର ବି ଆମର୍ ଇ ରୋଡ଼ରେ ଆନା ଜାନା ପୁରା ଚାଲିଥିବାନ। ଖରା ଟିକେ ବେଶୀ ହଉଛେ, ନି ହେଲେ ଆର୍ ଟିକେ ବେଶୀ ମଜା ଲାଗତା। ମତେ ତ ବେଶୀ ଭଲ୍ ଲାଗୁଥିଲା। ମୁଇଁ ତ ଏଇ ଦିନକେ ବହୁତ ଦିନ ଅପେକ୍ଷା କରିଥିଲି, ଭିଡ଼ିଓ ନି କରୁଥିଲେ ବି ଅପେକ୍ଷା କରିଥିଲି। ଆର୍ ଆଜି ତ ଭିଡ଼ିଓ କରୁଛେଁ, ମୋର୍ ଭିଡ଼ିଓରେ ଛାଡ଼ମି ବୋଲି ତ ଆର୍ ଟିକେ ଉତ୍ସାହ ଲାଗୁଛେ ଯେ କାଁ କରବ, ଯେଇ ପାରଲେ ତ ଦିପହରର୍ ଖରାରେ, ସାଧାରେ ତ ହେନ୍ତା ପୁରା ଦିହି ନସି ଯାଇଛେ। ଆରୁ ହେନ୍କେ ଗଲେ କାଣା କିଏ କେନ୍ତା। ଆଜି ବାକି ଟିକେ ଥଣ୍ଡା ପାଗ ଦେଇଥିଲା, ଅଧିକା ପକର ପକର ନି ହୁଏନ ଫ୍ରେଣ୍ଡ। ଠିକ୍ ଅଛେ, ରହୁଛେଁ। ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ସବକୁ ଭଲ୍ ଲାଗ୍ବା। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ କାଲ୍କି ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ଫିର୍ ମେହେନ୍ଦି କାଟି କରି, ଆରେ କାଟି, ତାର୍ ଝିଅକେ କାଟି ବି ଦେଇଛେ ଆର୍ ନିଜେ ବି କାଟି ହେଇଛେ ଏଇଟା।